ଜୁହାର, ଜୟ ମା ସମଲେଇ, welcome back to our new vlog. ଆପଣମାନେ କେନ୍ତା ଅଛନ୍? I Hope କି ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇଟା ମୁଇଁ ଗାଧେଇ ଗୁଧା ସାରିଦେଲିନ, ଆଉ ପୂଜା କରବି, ତ ଚલો ଦେଖାବି। ଆଉ ଏଇଟା ଆସିଛେଁ ଫୁଲ୍ ତୁଲି। ଆଉ ଏଇଟା ମୁଇଁ ଫୁଲ୍ ତୁଲି କରି ଆନି ଆସିଲି, ଆଉ ଏଖେନ୍ ଟିକେ ଯୋଉ ପୂଜା କରିଦେମା। ପୂଜା କରି ସାରଲେ ଫେର୍ ରାନ୍ଧା ରାନ୍ଧି କରବାର୍ ଅଛେ, ତ ଭିଡିଓ କଣ୍ଟିନ୍ୟୁ କର। ଆଉ ଇନେ ମୁଇଁ ବସେଇ ଦେଇଥିଲି ଗ୍ୟାସ୍ ଥି ରନ୍ଧନ୍ ଆଉ କୁକର୍ ଥି ଦାଏଲ୍ ଲଗେଇ ଦେଇଥିଲି। ଆଉ ଆମର୍ ଘରେ ଡେଲି ପିଠା ହେସି, ବାବୁ ଡେଲି ପିଠା ଖାଏସି, ଚକେଲି ପିଠା। ତ ଏଇଟା ମୋର୍ ଲାଗି ମୁଇଁ ବହରି ପକେଇଥିଲି, ଆଉ ଏଇଟା ମୁଇଁ ବସିକରି ଖାଉଛେଁ। ଆଉ ମୋର୍ ଭଏସ୍ ଟିକେ ଅଲଗା ଆଉଥିବା, କାଏଁଯେ କି ମତେ ଥଣ୍ଡା ସର୍ଦି ହେଇଯାଇଥିଲା ତ ନିହା ଛାଡ଼େ। ଆଉ ଇଟା ମୁଇଁ କାଟୁଛେଁ ଲାଲ୍ ମୂଲା ଶାଗ୍। ଆଉ ମୁଇଁ ତ ଲାଲ୍ ମୂଲା ଶାଗ୍ ଖାଇନି କେବେ, ଇଟା ଲାଲ୍ଟେ ଆନିଛନ୍ ଘିନି କରି, ତ ମୁଇଁ ଇଟା କାଟି କରି ଭାଜି ଦେବି। ଆଉ ଏଥିରେ ମୁଇଁ ବାଇଗଣ ଗୁଟେ ଦେଇକରି କାଟି ଦେଇଛେଁ, ଆଉ ଧୁଇ ଧୁଆ କରି ଇଟା ଆନି ହେଇଛେଁ। ଆଉ ଏଖେନ୍ ମୁଇଁ ରାନ୍ଧବି। ତାରପରେ ଏଇନେ କଢ଼େଇ ବସେଇ ଦେଇଥିଲି, ଆଉ ଟିକେ ସେର୍ଷୋ ଫୁଟନା ଦେଇଦେଲି, ଆଉ କିଛି ମର୍ଚି ଦେଇଦେମା, ଆଉ ଶାଗ୍‌କେ ଭାଜିଦେମା। ତାରପରେ ଭଲସେ ଭାଜି ହେଇଗଲା ପରେ ଏଥି ଟିକେ ମୁଇଁ ନୁନ୍ ଦେଇଦେଲି, ପାଏନ୍ ବାହାରବା ଆଉ ସିଝବା ଶାଗ୍‌ଟା। ଆଉ ସିଝି ସାରଲା ବାଦ୍ ଟମାଟର ଦେଇଦେମା, ଆଉ ଫେର୍ ଟିକେ ସିଝବା ଆଉ ହେଇଯିବା ରେଡି ଶାଗ୍। ତାରପରେ ଦେଖ, ଇଟା ଟମାଟର ଦେଇଥିଲି ମୁଇଁ, ଆଉ ଇଟା ଟମାଟରକେ ବିଲଉଛେଁ, ଆଉ ବିଲି ସାରଲା ପରେ ଇଟା ହେଇଯାଇଥିଲା ଶାଗ୍‌ଟା ରେଡି। ଭଲ୍ ଲାଗୁଥିଲା, ଯେନ୍ତା ନର୍ମାଲ୍ ମୂଲା ଶାଗ୍ ଲାଗ୍ସି ହେନ୍ତା ହିଁ ଲାଗୁଥିଲା। ଆଉ ଇଟା ମୁଇଁ ଟିକେ ଦାଏଲ୍ ଭାଜୁଛେଁ। ଏଥି ତେଲ୍ ଦେଇ ଦେଇଥିଲି, ପଞ୍ଚଫୁଟନ୍, ପିଆଜ, ମର୍ଚି ଦେଇକରି ଦେଇଥିଲି। ତାରପରେ ଇଟା ହେଇଗଲା, ଆଉ ଟମାଟର ଗୁଟେ ଦେଇଦେଲି ଆଉ ଦାଏଲ୍‌କେ ପରଝି ଦେଲି। ଆଉ ଦାଏଲ୍ ହେଇଗଲା ରେଡି। ତାରପରେ ମୁଇଁ ଦାଏଲ୍ ଭାଜୁଥିଲି ଆଉ ଆମର୍ ବାଏଲ୍ ଆସ୍ଲା, ବାଏଲ୍ ଅର୍ଡର କରିଥିଲୁ। ଇଟା ଫେର୍ ଆମର୍ ଘର୍ ବନା ଷ୍ଟାର୍ଟ ହେବା। କାଇଁ ଯିମା ବୁଲି? କେନେ କେ? ଇଦିଆ। ଇଦିଆ। କାହିଁ ଯିମା? ବୁଲି। ବୁଲି କି ନାଇଁ ଯାଉଁ? ଆ ଦେଖ, ଇନେ କାଣା ଅଛେ ଦେଖ ତ। ଇ ଘରେ ମାଉଁ ଅଛେ, ମାଉଁ। ବାବୁକେ ନଉଛେଁ ବୁଲେଇକେ ରୋଡ୍ ଆଡେ ଟିକେ, ଫେର୍ ଅଧା ଦୂରୁ ଆନି ଆସ୍‌ବି। ଚାଲି ଚାଲି ଯାନ୍, ପରା ଭାଗି ଦେସି। ଗାଡ଼ି ଆଉଛେ ବାବୁ। ହେଁ? ଗାଡ଼ି ଆଉଛେ। ଚଲ୍, ଘର ଯିମା ଏଖେନ୍। ଛୁଆ କାଁ କରୁଛନ୍? ବସିଛନ୍। ଯିବେ। ଓ, ସେ ବସ୍ ଆଏବା ଏଖେନ୍। ହେଲା, ହେଲା, ଆଉ ନି ଯୋ, କେଡ଼େ କେଡ଼େ ଗାଡ଼ି ଆଉଛେ, ମେନ୍ ଗାଡ଼ି ମାନେ ଆଉଛେ। ନେଇ ଯିବେ। କେନ୍ତା କରସୁ ବେଲେ ନିଆନ। ଆଉ ନି ଯାଉଁ। କାହିଁ ଯିବ? ସେ ବସ୍ ଥି। ଏଖେନ୍ ନି ଯାଏ ଘର୍। ବେଲେ ହେଲା ଭାଗୁ ଆଜି ହନୁ ଆଇଛନ୍। ହେଁ? ବୁଲି କା କେତେ ବୁଲବୁ? ତାରପରେ ଇଟା ଇନୁ ପଲେଇ ଆସ୍ଲୁ, ତ କାନ୍ଦଲା ବହୁତ୍ ଟିକେ ବୁଲି ଯିବି କହି। ଆଉ ମୁଇଁ ଇନେ ଆସ୍ଲି, ଟିକେ ବସ୍ଲି, ତାର୍ ଦିଦି ଏଖେନ୍ ନେବେ ବୁଲେଇକେ। ହଁ, ଦେଖ, ଇଟା ଏଖେନ୍ ଯିବେ ବୁଲିକେ। ବୁଲବାର୍ ଲାଗି ବହୁତ୍ କାନ୍ଦସି, ବହୁତ୍ ବୁଲସି ସେ। ଦିନ୍ କି ରାଏତ୍ ଖାଲି ବୁଲୁଥିତା। ମୁଇଁ ଯାଉଛେଁ ଏଖେନ୍ ଭାତ୍ ଖାଇବି, ବାବୁ ଇଟା ବୁଲିଗଲା ତାର୍ ଦିଦି ସାଙ୍ଗେ। ପୋଷ୍ଟାଲ୍ ନୁ ମୋର୍ ଫୋନ୍ ଆସିଥିଲା, ଏମାନେ ଫୋନ୍ କରିଥିଲେ, ତ ମୋର୍ ଭୋଟର କାର୍ଡ ଆପ୍ଲାଏ କରିଥିଲେ, ଆସିଛେ, ବାହାର ନେବ କହେଲେ, ତ ଇଟା ମୁଇଁ ଆସିଛେ ମୋର୍ ଭୋଟର କାର୍ଡ ନେଇକେ। ମୋର୍ ଭୋଟର କାର୍ଡ ସେନେ ବି ବନିଛେ ମୋର୍ ମା ଘରେ, ଯେ ଇନେ ଗୁଟେ ଫେର୍ ଆପ୍ଲାଏ କରିଥିଲୁ, ନୂଆଟା ଆସିଛେ। ତ ଚଲ ଦେଖଉଛେ ମୋର୍ ଭୋଟର ଆଉ ଇଟା ଆସିଗଲା ମୋର୍ ଭୋଟର କାର୍ଡ। ଏବେ ଟିକେ ଶୁଇଥିଲି, ଆଉ ଇଟା ଉଠିଲିନ। ବାବୁ ଆଜି ଯାଇଛନ୍ତି ନିହା ଆସନ୍ ବୁଲିକେ। ଟାଇମ୍ ବି ହେଇଗଲାନ 4:30। ଆଉ ଚଲ ଦେଖଉଛେଁ କିଏ କାଣା କରୁଛେ। ଆଉ ଦେଖ କେତେ କପଡ଼ା କାଚିଥିଲି, ଏଇଟା ସବୁ ରଖିଛେଁ ଚଉତେ ନିହା, ଏଇଟା ସବୁ ଏଖେନ୍ ଚଉତବି। କପଡ଼ା ଚଉତବାଟା ଗୁଟେ ବଡ଼େ ବୁତା ହେ। ହଁ, ଏଇଟା ମୁଇଁ ସବୁ ଚଉତୁଛେଁ, ହେଲେ ବି ମତେ ଝୁମା ଲାଗୁଛେ ନ, ହାଇ ପାରି ପାରି, ହାଇ ପାରି ପାରି ଚଉତୁଥିସି। ଆଉ ସନ୍ଧ୍ୟା ବେଲର କିଛି ଭ୍ଲଗ୍ ନି ବନେଇ, ଏତେ ହେଇଥିଲା ଭିଡିଓଟା। ଆଉ ଏଇଟା ରାଏତ୍ ହେଇଗଲା, ଖାଇ ଖୁଆ ସାରଲୁ, ଏଇଟା ବାବୁ ଶୁଇଥାଏ, ସେ ବି ଖାଇକରି। ଆଉ ଭିଡିଓଟା ଏତେ ହେଇଥିଲା, ଭଲ୍ ଲାଗିଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ଫିର୍ ଭେଟ୍ ହେମା ଆଉ ଗୁଟେ ନୂଆ ଭ୍ଲଗ୍ ସାଙ୍ଗେ। ଟାଟା, bye bye.